Good morning, happy new year। ସକାଲ ପହଲେ ହ୍ୟାପି ନ୍ୟୁ ଇୟର୍ ସବକେ ଜଣେଇ ଦଉଛେଁ, କାରଣ ଏବେ ମୁଇଁ ଭିଡିଓ ପୋଷ୍ଟ କରୁଛେଁ, ଆର୍ କେବକେ ମୋର୍ ହ୍ୟାପି ନ୍ୟୁ ଇୟର୍ ଆସବା ଯେ କେ ଜାନି। କାଁ କରବ, ଭୁଜି କରି ଯିମା ବୋଲିକରି ମନ୍ ଭିତରେ ଭାବଲେ ହେଲେ କାଁ କରବ, ଧନ୍ ନାଇଁ ଥିଲେ ମନ୍ ନାଇଁ ଲାଗେ ବୋଲିକରି କହେସନ୍, ଲେକିନ୍ ଆମର୍ ମନ୍ ଥିଲେ କାଁ କରବ, ଧନ୍ ଥିଲେ କାଁ କରବ? ବାକି ଯିବାର୍ ଲାଗି ଜାଗା ନାଇଁ ନା କି ପାଗା ନାଇଁ ନା କି ଆମର୍ ସେ ଲୋକ ନାଇଁ ନା କି ବାକ ନାଇଁ ନା। ତ ଆପଣମାନେ କେନ୍ କେନ୍ ଜାଗାକେ ଭୁଜି କରି ଯାଇଛନ୍, ଆପଣମାନଙ୍କର ବତାବେ। ଆରୁ ନୂଆ ବର୍ଷ ତ ଏଥର ଗୁରୁବାର ଦିନେ ପଡୁଛି ଯେ ଘରେ ତ କିଛି ଆଇଁଷ ବିଷର ହୁଏ ନାଇଁ, ବାକି ଯେନ୍ମାନେ ବି କିନି 31 ତାରିଖ ଦିନ ବି ଭୁଜି କରିଦଉଛନ୍, ତ କିଛି ଲୋକ୍ ଶୁକ୍ରବାର ଦିନକେ, 2 ତାରିଖ ଦିନକେ ବି ଭୁଜି କରବାର୍ ଲାଗି ଜଗିଛନ୍। ତ ମୁଇଁ ବି ହେନ୍ତା କିଛି ପ୍ଲାନିଂ କରିଥିଲି, ବାକି ପ୍ଲାନିଂ କଲେ କାଁ କରବ କହ, ଘରେ ଲୋକ୍ ଥିଲେ ତ ଭୁଜି କରି ଯିବ। ବାହାରକେ କେବେ କେବେ ବି ଯିବାର୍ କଥା, ବାକି ଆମେ ତ ଯାଇ ପାରୁଛୁ ନାଇଁ। ଆପଣମାନେ କେନ୍ କେନ୍ ଜାଗାକେ ଯାଉଛନ୍ ଯେ ବତାବେ ମତେ। ତ ଚାଲନ୍ ଫିର୍ ଆଜିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା ଚାହା ବନାବାରୁ। ଚାହା ଟିକେ ଟିକେ ନାଇଁ ପିଇଲେ କେନ୍ତା ହେବା? ଖରା ଦିନର୍ ଦିନ୍, ସରି, ଶୀତ୍ ଦିନର୍ ଦିନ୍, ଆର୍ ଶୀତ୍ ମାସ ଯଦି ଗରମା ଗରମ ଚାହା ଟିକେ ମିଲିଗଲେ ଆର୍ କାଣା କହେସ କହ କିନି? ତ ଏନ ମୁଇଁ ଚାହା ଟିକେ ବନଉଛେଁ, ଆରୁ ଥଣ୍ଡା ଥଣ୍ଡା ଲାଗୁଥିଲା, ହେଥିର୍ଲାଗି ଶାଲ୍ ବି ଟିକେ ଢାକି ହେଇ ପକେଇଛେଁ। ଏକ୍ଚୁଆଲି ଥଣ୍ଡା ଦିନ୍ କିନି ଏନ୍ତା ଲାଗୁଛେ ଥଣ୍ଡା ଯେ କିନି କାଣା କହେମି। ବାକି ଥଣ୍ଡା ଦିନ ଥଣ୍ଡା ଲାଗ୍ବା, ଖରା କାହାକେ ଚିଆଁବା? ସତ୍ କଥା କିନି କହ? ବାକି ଥଣ୍ଡା ଦିନେ ଥଣ୍ଡା ଥଣ୍ଡା, ବର୍ଷା ଦିନେ ବର୍ଷା ବର୍ଷା, ଶୀତ୍ ଦିନେ ଶୀତ୍ ଶୀତ୍। ପତା ନାଇଁ କେନ୍ ଦିନେ କେନ୍ ଦିନେ ଆମକେ ସୁଖ୍ ଥିବା ଯେ। ତ ଇଟା କିନି ଦେଖ, କାଣା ଗୁଟେ କହ ତ, ଇଟା ହଉଛି ସେ କନ୍ଦା ଯେନ୍ଟା କି ମାଏଟ୍ ତଲୁ ବାହାରିଥିଲା। ଫ୍ରେଣ୍ଡସ୍, ଚାହା ଟିକେ ବସେଇ ଦେଇଛେଁ ଆରୁ ପାଏନ୍ ଟିକେ ଆନି ଯାଉଛେଁ। ଆଏଜ୍ କିନି ପାଏନ୍ କେନ୍ତା ହେଲା ଯେ ବ୍ଲିଚିଂ ପାଉଡର ଟାଇପ୍‌ର ବାସୁଛେ, ତ ମୁଇଁ ଚୁଆଁର୍ ପାଏନ୍ ଘିଚି କରି ନେମି। ଆର୍ ଯେ ନଦୀର୍ ପାଏନ୍ ଆସୁଛେ କିନି ହେଟା ମୁଇଁ ନାଇଁ ନିଆନା। ତ ମତେ କିନି ଜଣେ କମେଣ୍ଟ କରିଥିଲେ, ମୋର୍ ମା'ର ନାଁ ଟିକେ ନାଇଁ ଯିବ ଦିଦି, ସେ ତମର୍ ସବୁ ଭିଡିଓ ଦେଖସନ୍ ବୋଲିକରି। ତ thank you so much ନାନୀ, ଆରୁ ମୋର୍ ଭିଡିଓ ଦେଖସ ସେଥିର୍ଲାଗି। ତ ତମର୍ ନାଁ ତ ମତେ ବଡ଼୍ ହେବ ମନୁ ଧରବାକେ ମତେ ଠିକ୍ ନାଇଁ ଲାଗବାର୍, ଫିର୍ ବି ମୁଇଁ କହିଦଉଛେଁ। ତାଙ୍କର୍ ନାଁ ହଉଛେ ଆଲାଦିନୀ। ଆଉ thank you so much, more video ଦେଖସନ୍ ସେଥିର୍ଲାଗି। ତ ମତେ କିନି ଜଣେ କମେଣ୍ଟ କରିଥିଲେ ଯେ ତମେ ବାଥରୁମ୍‌ଟେ ବି ବନେଇ ପକ ବୋଲି, କାରଣ ଆମର୍ ବାଥରୁମ୍ ନାଇଁ ନା, ଲାଟ୍ରିନ୍ ତ ଅଛି ବାକି ବାଥରୁମ୍ ନାଇଁ ନା। ତ ଗଧା ବୁଡ଼ା ବେଲେ ଟିକେ ଅସୁବିଧା ବି ହେସି। ହେଥିର୍ଲାଗି ତ ଦେଖୁଛ କିନି ଇଟା ଟାନି ଦେଇଛୁଁ। ଆରୁ ଟିକେ ଗଧା ବୁଡ଼ା ପାଇଁ ସବୁଆଡ଼େ ଘର୍ ଦୁଆର୍ ଅଛି କିନି, ତ ଇଆଡ଼େ ବି ଘର୍ ଅଛି, ଇଆଡ଼େ ବି ଘର୍ ଅଛି, ତ ସବୁଆଡ଼େ ଘର୍ ଅଛି ବେଲକି ଟିକେ ଭଲ୍ ବି ନାଇଁ ଲାଗେ ଖୁଲାତି। ତ ବାଥରୁମ୍ କିନି ଯେତେବେଲେ ଘର୍ ବନେଇ ସାରମୁ, ହେତେବେଲେ ମୁଇଁ ଭାବୁଛେଁ ବେଶୀ ବଡ଼୍ ନାଇଁ ହେଲେ ବି ଛୋଟ୍‌ଟେ, ଯେନ୍ତା କି ଜଣେ ଗାଧେଇ ପାରବା, ହେନ୍ତା ଛୋଟ୍‌ଟେ ବାଥରୁମ୍‌ଟେ ବି ବନେଇ ପକାମୁ ବୋଲିକରି। ତ ପହେଲା ଘର୍ ରେଡ଼ି ହେଇଯାଉ ଆମର୍। ଆରୁ ଖାଲ୍ କୁଡ଼ବାର୍ ଅଧାରୁ ଛାଡ଼ି ଦେଇଛୁଁ, ଦେଖିପାରୁଥିବେ। ବୋଇଲେ ଆମର୍ ଇ ଘରର ଟିକେ ଅସୁବିଧା ଅଛି ବୋଲି ଆପଣମାନଙ୍କୁ ନାଇଁ କହୁଥିଲି କାଁ, ତ ହେନ୍ତା ହେଇଯାଇଛେ। ଆରୁ ବୋଇଲେ ଜାଗା ଏକ୍ସଚେଞ୍ଜ ହେଇଯାଇଛେ ବୋଲି ନାଇଁ କହୁଥିଲି କାଁ, ଜାଗା ଆମର୍ ଟା ଅଲଗା ଲୋକର୍ ନାଁରେ, ଅଲଗା ଲୋକର୍‌ଟା ଆମର୍ ନାଁରେ, ଏନ୍ତା ହେଇଯାଇଛେ, ଏକ୍ସଚେଞ୍ଜ ହେଇଯାଇଛେ। ତ ସେଥିର୍ଲାଗି ହେଦିନ ଟିକେ ଝମେଲା ହେଇଗନୁ, ତ ହେଥିର୍ଲାଗି ଇଟା ଛାଡ଼ି ଦେଇଛୁଁ। କେନ୍ତା କରିବି ଯେ ମୁଇଁ ବି ନି ଜାନୁ। ପାଏନ୍ ନେସି, ତାପରେ ଚାହା ପିଇସି, ତାପରେ କଥା ହଉଛେଁ ମୁଇଁ। ଆମର୍ ପାଖେ କିନି ମାନେ ଇ ଜାଗା ଟିକେ ଯେନ୍ ଦୁଇ ବଖରା ଯେନ୍ଟା ବନବା, ଏଟା ଗୁଟେ ବଖରା ବନବା, ଏଟା ଗୁଟେ ବଖରା ବନବା। ମାନେ ଏତ୍କି ଟିକେ ବି ଜାଗା ନାଇଁ ନା। ବାପ୍ ଦାଦା ଅର୍ଜିଲାଟା କିନି ପର୍ଜି ପର୍ଜି ଖାଉଛେଁ ବୋଲିକରି ମତେ କିଏ କହି ବି ନାଇଁ ପାରେ କି ମୁଇଁ ବି ରୁବାବ୍ ନାଇଁ ଦେଖିପାରେ। କେନ୍ଥିର୍ ଲାଗି କି ଯାହା ବି ଅର୍ଜିଥିଲେ କିନି ସେଟା କାହିଁ ଗଲା ଯେ ଭଗବାନ୍ ଜାନେ। ସେ ଜାଗା ଆମର୍ କେନ୍ ବାଟେ ବାହାରିବା, କାଣା ହେବା, କିଛି ଆମେ କିଛି ଜାନବାର୍ ନାଇଁ। ଆଏଜ୍ ସେ କଥାରେ ହିଁ 6-7 ବର୍ଷ ହେଇଗଲା, ଘାଣ୍ଟି ହଉଛୁଁ, ଘାଣ୍ଟି ହଉଛୁଁ। ଇ ଜାଗାର କିଛି ସମାଧାନ ନାଇଁ ବାହାରିବାର୍। ତ ଆମେ ଜାଗା ଟିକେ ଦେଖମୁ, ଯଦି ମିଲବା ବେଲେ। ଆଏଜ୍ କାଲି ତ ଜାଗା ବି ନାଇଁ ମିଲବାର୍ ଦେଖୁଛ। ତ ହେଥିର୍ ଲାଗି କାହିଁକିନା ଆମେ ଘର୍ ନାଇଁ ବନେଇଥିଲୁ। ତ ଇ ବର୍ଷ ଇଟା ଯେ ଚଉଲ୍ କାର୍ଡ଼ କଟିଯିବା ବୋଲି ନୋଟିସ୍ ଆସ୍ଲା କିନି, ଯଦି ତମେ ଘର୍ ନାଇଁ ବନାବ ବେଲେ ଆର୍ ପଇସା ବି ଫେରସ୍ତ କରବ ବେଲେ କେ ବେଲେ ଚାଲ ବନେଇ ହେଲେ ଦଉଁ, ଆରୁ ଯେନ୍ତା ତେନ୍ତା କରି ହେଲେ ବି ବୋଲିକରି। ତ ସେନୁ ଫିର୍ ଝମେଲା ବାହାରିଲା, ତ ଭଲ୍ ନାଇଁ ଲାଗବାର୍। ବାକି ଖାଲ୍ କୁଡ଼ବାଟା ହେତ୍କିରୁ ଛାଡ଼ି ଦେଇଛନ୍, କେନ୍ତା କରବେ କାଣା ଯେ ମୁଇଁ ବି ନାଇଁ ଜାନେ। କ୍ୟା କରବ ହେଲେ କହ? ଯଦି ଜାଗା ବାଡ଼ି ଥିତା ତ ଏତ୍କି ଦିନ୍ ମୁଇଁ କିନି ବଡ଼୍ ଘରଟେ ବନେଇ ସାରିଥିନା, ଜାନୁଛ। ସୁନା ବନା ପଛେ ନାଇଁ ଘିନତି, ହେଥିର୍ ଲାଗି ଏଖା କିନି ମୁଇଁ ସୁନା ଘିନି ଘିନି ରଖୁଥିନି ଯେ ଯେବେ ବି ମୁଇଁ ଘର୍ ଟିକେ ଘିନମି କି ଜାଗା ଟିକେ ଘିନମି ବେଲେ କିନି ସେଦିନ ମୋର୍ କାମ୍ ଆସ୍ବା ବୋଲିକରି। କାରଣ ହେଟା ଗୁଟେ ଜିନିଷ୍ ଆମର୍ ସେଭିଂ ଥିସି, ଯେନୁ କି ଆମେ ସେଟାକେ ବନ୍ଧା କରିପାରମୁ କି ବିକି ପାରମୁ ଏନ୍ତା କିଛି। ତ ହେଥିର୍ ଲାଗି ଆଏଜ୍ କାଲି ତ ସୁନା ରେଟ୍ ଦିନ ଦିନ୍କେ ବଢ଼ତେଲ୍ ଯାଉଛେ ଦେଖ। ତ ହେଥିର୍ଲାଗି ଭାବିକରି ଏକା ଘିନିଥିଲି। ତ ନାଇଁ ମିଲୁଛେ ବେଲକେ ଇନ ହିଁ ବନେଇ ପକାମା। ଗୁଟେକେ ଆମେ ଆକ୍ଚୁଆଲି ପଏସା ଦେଇଛୁଁ ବଲ, ତ ସେ ପଏସା ଦେଇଛୁଁ, ବାକି ସେ ଆମକେ ଜାଗା ବି ନାଇଁ ଦେବାର୍ କି ଦେମୁ ବୋଲି ବି କିଛି ଗ୍ୟାରେଣ୍ଟି ନାଇଁ କହୁଛେ କି ଆମର୍ ପଏସା ବି ନାଇଁ ଫିରେଇ ଦଉଛେ। ତ ଆମେ ସେଥିର୍ଲାଗି ଅଟକିଥିନୁ, ଅଟକିଥିନୁ। ଲକଡାଉନ୍ ବେଲୁ ପଏସା ଦେଇଛୁଁ ଦେଖନୁ, 6 ବର୍ଷ, 7 ବର୍ଷ ହେଇଗଲା। ବାକି ସେ ନାଇଁ ଦଉଛେ ବେଲକେ କିନି, ନହେଲେ ଚଉଲ୍ କାର୍ଡ଼ କଟିଯିବା, ତାର୍ ବଲତେଲା ଫେର୍ କିଛି ବି ପ୍ରୋବ୍ଲେମ୍ ହେଇପାରେ। ସରକାରୀ କାମ୍ ତ, ବନେଇ ହେଲେ ପକା ହଉଁ ବଏନୁ ଯେ, ଏଥି ଫେର୍ ଝମେଲା ହଉଛୁଁ, କାଁ କର୍ମା କହ ଆରୁ। ବାକି ସବକର୍ ଲାଇଫ୍ରେ ଷ୍ଟ୍ରଗଲ୍ ଥିସି, ମୋର୍ ଲାଇଫ୍ରେ ଟିକେ ଏକ୍ସଟ୍ରା ଥିସି, ବସ୍ ଏତ୍କି ଭାବିକରି ମୁଇଁ ଚଲସିଁ। ପାଏନ୍ ଟିକେ ନେସି, କଥା ହେମି। ମତେ କିନି କାଁ ହେଲା ଯେ ମୁଇଁ ନି ଜାନେ, ବାକି ମତେ ଭୋକ୍ କିନି ପୁରା ଏକ୍ସେସ୍ ଲାଗୁଛେ, ଜାନିଛ କିନି। ରାତି ଫେର୍ ଆସ୍ଲି କିନି, ପହଲା ଖାଇଲି, ତାପରେ ଯିବି କଥାବାର୍ତ୍ତା ହେଲି। ତ ମୁଇଁ ପହଲା ପାରୁଟି ଟିକେ ଖାଏସି, ଆର୍ ଚାହା ଟିକେ ପିସି, ଚୁଡ଼ା ଟିକେ ଖାଏସି। ଇ ଭୋକ୍ ମୋର୍ କଣ୍ଟ୍ରୋଲ ना होता है, इसीलिए तो मैं मोटा होता है। ଆର୍ ତ ବାହାରେ କହି ନାଇଁ ପାରଲି, ବାକି ଶୁନବେ ବି ବୋଲିକରି। ତ ଏକ୍ଚୁଆଲି ଯାଇଛେ ଜାଗା, ଆମର୍ ନନୀ ଘରଟା ଆରୁ ମୋର୍ ଦିଅର୍ ଘରଟା ଯାଇଛେ, ଲେକିନ୍ ଆମର୍ଟା ନାଇଁ ଯିବାର୍ ବଲ ତ। ଆମର୍ ଘର୍ ଗଲି ଯେନେ ଅଛେ, ମା ଘରେ ରାନ୍ଧସନ୍, ହିଆଡ଼ୁ ହେଇକରି ଯାଇଛେ। ଲେକିନ୍ ଆମର୍ ଇଆଡ଼େ ଆମେ ଯଦି ବନାଲେ ବି ଜାନୁଛ, ଫେର୍ ଗଲି ନୁରବାର୍ ଥିଲେ କିନି ସଭେ ନୁରସନ୍। ତ ଆମର୍ ଘର୍ ସାଙ୍ଗେ ହିଁ ଆପତ୍ତି ଥିସି ସେ ଘର୍କେ, ଆର୍ ଆମର୍ ଘର୍ ସାଙ୍ଗେ ହିଁ ଝଗଡ଼ା ଲାଗସନ୍। ତ ଆମେ ଆମର୍ ଲାଟ୍ରିନ୍ ବାଟେ ଦେଖ ଗୁଟେ ହିଁ କ୍ୱାର୍ଟର ବନଉଛୁଁ, ହେଁ, ପୁରା ଏରିଆ ବି ନାଇଁ ଇଟା କରବାର୍। ବାକି ଫିର୍ ବି କିନି ଆମେ ଫିର୍ ଝଗଡ଼ା ଲଢ଼ନୁ ଆର୍ ଫିର୍ କହେନୁ, ଯଦି ତମେ ନ ପାବ, ତମର୍ ଜାଗା ଯଦି ଆମର୍ ଘର୍ ବି ଯାଉଛେ ବେଲେ ଆମେ ଛାଡ଼ିଦେମୁ, ନାହେଲେ ଭାଙ୍ଗିଦେମୁ ପଛେ। ଆରୁ ଇଛନ ଲାଗି ଆମକେ ଆବଶ୍ୟକ ଅଛେ ବୋଲିକରି ବନଉଛୁଁ, ନାହେଲେ ନାଇଁ ବି ବନାତୁ ବୋଲିକରି ଏନ୍ତା କିନି ଆମେ କହିଦେଲୁ। ତ ସେ ଘରେ ବି ତୁମ୍ ପାଇଛନ୍ ଆର୍ ଆମେ ବି ତୁମ୍ ପାଇଛୁଁ। କାଁ କର୍ମା କହ? ଏକ୍ଚୁଆଲି କିନି ମୋର୍ ଶଶୁର୍ ମାନେ, ମୋର୍ ଅଜା ଶଶୁର୍, ମୋର୍ ବବା ଶଶୁର୍ ମାନେ ଯେନ୍ ଥିଲେ ନାଇଁ କେଁ, ତ ମାମୁଁ ଶଶୁର୍ ଜାଣା ବି କହେସନ୍, ତ ସେମାନେ କିନି ବହୁତ୍ ମହାଜନ୍ ଥିଲେ ପରେ। ଆରୁ ସେନ କିନି ଆମର୍ ଜମି ବହୁତ୍ ଥିଲା, ଆରୁ ଆମର୍ ଗାଏ ଗୋରୁ ମାନେ ସେ ଭଇଁସ୍, କାଣା କହେସନ୍, ପୋଢ଼ ଭଇଁସ୍ ବହୁତ୍ ଥିଲା ପରେ। ତ ସେନ ଝଗଡ଼ା ଲାଗଲେ ଆର୍ କିନି ଫିର୍ ଇ ଗାଁ ସେ ଗାଁ ସେ ଗାଁ ଡେଗି ଡେଗି ବୁଲଲେ। ତ ସେନ ଆମର୍ ଜାଗା ବାଡ଼ି ବହୁତ୍, ଏବେ ବି ମା ବାପା କହେସନ୍, ବହୁତ୍ ଜାଗା ଥିଲା ସେନ। ଆମର୍ ଯେତେ ବାହାଲ୍ ଅଛେ କିନି, ସେ ବାହାଲ୍ରେ ଏଖା ତିନ୍ଟା ଚାର୍ଟା ହଲିଆ ଲାଗିଛନ୍ ଏନ୍ତା ବୋଲିକରି କହେସନ୍। ଭାଇ, କାଁ କରବ, ଇଛନ୍ ଆମର୍ ପାଖେ ତ ହେତ୍କି ହେ ନାଇଁ ନା। ମାନେ ଯଦି ସେ ଆମର୍ ପୂର୍ବ ପୁରୁଷ ମାନେ ଯଦି ଡେଗି ଡେଗି ନାଇଁ ବୁଲିଥିତେ ବେଲେ ସାୟଦ୍ ଆମର୍ ପାଖେ ବି ଆସିଥିତା, ଆମେ ବି ମହାଜନ୍ ଥିତୁ ବାଗି ଲାଗ୍ସି ମତେ। ଘର୍ ଟିକେ ଥିଲା, ସେ ଘରେ ବି ନାଇଁ ନା, ମତେ ବହୁତ୍ ଖରାପ୍ ଲାଗ୍ସି ୟାର୍। ଲେକିନ୍ ମୋର୍ ଉପରେ ମତେ ବିଶ୍ୱାସ ଅଛେ ଯେ ମୁଇଁ କରି ପକାମି। ଆର୍ ମୁଇଁ ଯାହିଁରୁ ବି ଜାଗା ଟିକେ ଯେନ୍ତା କରି ବି ଆଡ଼ଜଷ୍ଟ ମାରମି ଆର୍ ଗୋଡ଼୍ ହାତ୍ ଧରମି, ମୁଡ଼ିଆ ମାରମି ପଛେ ବାକି କରମି। ମୋର୍ ପିଲାକେ ମୁଇଁ ଯେନ୍ ତକଲିଫ୍ ସହୁଛେ, ମୋର୍ ପିଲାକେ ମୁଇଁ ଏ ତକଲିଫ୍ ସହବାର୍ ଲାଗି ନାଇଁ ଦିଏଁ। ତାର୍ ଲାଗି ସବୁ କରିକରି ମରମି, ଯେନ୍ ଦିନେ ମରମି। ମତେ କିନି ବହୁତ ସାରା କମେଣ୍ଟ ଆସେ, ବହୁତ ସାରା କମେଣ୍ଟ ଆସେ ଯେ ତମେ କିନି ଇ ଘର୍କେ ସିରମେଣ୍ଟ ଫିରମେଣ୍ଟ କରିଦିଅ କି ତମେ ଭଲ୍ ଘର୍ଟେ ବନେଇ ପକ ବୋଲିକରି। ଆମର୍ ପାଖେ କିନି ମାନେ ଲାଟ୍ରିନ୍ ଯିବାର୍ ଏଡ଼କି ଖଣ୍ ବି କିନି ଜାଗା ନାଇଁ ନା, ଜାନିଛ କିନି। ଆର୍ ଯେନ୍ ଜାଗାରେ ଆମେ ରହୁଛୁଁ କି ଘର୍ ବନଉଛୁଁ, ଇଟା ବି ଆମର୍ ନାଇଁ ସେ। ତ କାଏଁ କରି କରି ବନାବ କହ, ଆର୍ କେନ୍ ନିକେ ବନାବ? କିଛି ଟିକେ ଥିତା ବେଲେ ହେଲେ ବନାତୁ ହେଲେ ବାଗି ଲାଗ୍ସି। ଆରୁ ଇଥିର୍ ଲାଗି ଏଖା କିନି ଆମେ ଚୁପ୍ ପଡ଼ାପୁଡ଼ି, ଚୁପ୍ ପଡ଼ାପୁଡ଼ି ହଉଥିନୁ, ଯେବକେ ଜାଗା ଟିକେ ମିଲବା ବେଲେ ଘିନି ପକାମୁ ଆରୁ ବନେଇ ପକାମୁ ବୋଲି। ତ ନାଇଁ ଏଖା ମିଲୁଛେ, ଆଜ୍ କେ ଡେଟ୍ରେ ଅର୍ଜେଣ୍ଟ ହେଇଗଲା ବୋଲି କରିକିନି ଫେର୍ ବନାବାର୍ ଲାଗି ପଡୁଛେ। ତ ଇ ପିଣ୍ଢୁଲ୍ ଯେନ୍ ଅଛେ ନାଇଁ କେଁ, ମୁଇଁ ଇନ ରନ୍ଧାରୁନ୍ଧି କରମି। ତ ଆଜ୍ ନୁଡ଼ା ଟିକେ ଘସି ଦେସି, ମାଏଟ୍ଟା ଶୁଖିଗଲା ନା, ତ ଆଜ୍ ଘସି ଦେମି ବେଲକେ କିନି ଦେଖ ପୁରା ଶୁଖିଗଲା ନା, ଇନେ କିନି ଇଥର ରନ୍ଧାରୁନ୍ଧି କରମି। ତ କାଠ୍ ଯେନ୍ଟା ଅଛେ କିନି ଇଟା ପୁରା ଶୁଖା କାଠ୍ ଏ, ଆର୍ କାଠ୍ ତ ନାଇଁ ସେ, ଇଟା ଯେନ୍ ଛୋଟ୍ ଛୋଟ୍ ଟୁକଡ଼ା ମାନେ ଯେନ୍ଟା କି ଖଟ୍ର ବାହି ହେଲା, ତାପରେ ଯେନ୍ତା ଛୋଟ୍ ଛୋଟ୍ ପଟା ହେଲା, କାଏ କାଟା ମାନେ ସବୁ ଇଟା ଥିଲା। ତ ମୁଇଁ କିନି ସେଟାକେ ଆନି ପକେଇଛେଁ, ନାଇଁ ଫିକି କି ନାଇଁ କେନିକେ ଗଦା ହେଇ, ଇଟା ରନ୍ଧାରୁନ୍ଧି କରବାର୍ ଲାଗି କାମ୍ ଦେବା ବୋଲି। ଆର୍ ଦେବ୍ କହୁଛନ୍ ଗ୍ୟାସ୍ ବି ସରିଯିବା ନା ବୋଲିକରି। ସରିଯିବା ନା ବୋଲିକରି କାଣା ତାହେଲେ, ଆମର୍ ଭରାଲେ 2 ମାସ୍ ଯାଏସି ଗୁଟେ ଗ୍ୟାସ୍ ସିଲିଣ୍ଡର୍। ତ ରନ୍ଧା ବଢ଼ା ଏଥର ଟିକେ ଅଧିକା ହେଇଯାଇଛେ, ତ ହେଥିର୍ ଲାଗି କିନି ମୁଇଁ ଚୁଇଲ୍ ବି ଟିକେ ଟିକେ ଧରାସି ପଛେ, ଆର୍ କେତେବେଲେ ଗ୍ୟାସ୍ ସରିଯିବା ବେଲେ ଅବସ୍ଥା ନାଇଁ ହେମି ବୋଲିକରି ଇନ ମୁଇଁ ଇଟାକେ ରନ୍ଧାରୁନ୍ଧି କରବାର୍ ଲାଗି ଆଏଜକା ନୁଡ଼ା କଟା ଘସୁଛେଁ। ତ କାଠ୍ର ଯେନ୍ ଟୁକଡ଼ା ମାନେ ଥିଲା, ସେଟାକେ ସାଇଡ୍ ସାଇଡ୍ କରି ଦେଇକରି ଇଟାକେ ମୁଇଁ ଭଲସେ କରି ପୁରା ପାଏନ୍ ପଚପଚା କରି ଘସି ଆନମି। ଭଲସେ ଯଦି ଘସ୍ମି ବେଲେ କି ଇଟା ଯେନ୍ ଫାଟିଛେ, ତ ପୁରା ଯେନ୍ ବାଏଲ୍ ମାଏଟ୍ ଦେଇକରି ଘସ କି ଯେନ୍ତା କରି ବି ଘସ, ବାକି ଫାଟିଛେ ବେଲକେ କିନି ଇଟାକେ ମୁଇଁ ଘସି ଦେମି ଭଲସେ ବେଲେ ଇନ ଆରୁ ଇଟା ନାଇଁ ହିଟେ ନା, ମାଏଟ୍ଟା ଟିକେ ଚୁଡ଼ୁପ୍ ହେଇକରି ବସିଯିବା ବଇଲି। ଆରୁ ଭଲସେ କରି ପୁରା ପଚପଚା ତେଲ୍ ପାଏନ୍ କରିକିରି ପୁରା ଘସି ଆନୁଛେଁ, ଦେଖିପାରୁଥିବେ ଆପଣମାନେ ବି। ଆରୁ ଇଥର କିନି ଆମର୍ ଦିଅରର୍ ବିହା ଟାଇମ୍ରେ ମୁଇଁ ଘର୍ ସାରାକେ ପୁରା ଚୁନ୍ ଘସ୍ମି। ଇଥର ନାଇଁ ଘସ୍ବାର୍ ହେଥିର୍ ଲାଗି, ନାହେଲେ କିନି ଚୁନ୍ ଟିକେ ଘସ୍ତି ବୋଲୁଥିଲି। ପୁରା ଅବସ୍ଥା ହେଇଯାଇଛେ ସବୁ ଘର୍, ଆମର୍ କାଥି ମାନେ ସବୁ ପୁରା ମଇଲା ମଇଲା ଦିଶଲା ନା। ମାଏଟ୍ ଘର୍ କିନି ଛିଚା ବାଜିଲେ ତ ମଇଲା ହେବା ଏଖା। ଆର୍ ଗୁଟେ ବୁଲ୍ ତ ଇଟାକେ ଘସିଛେଁ, ଇଥର ଆର୍ ଗୁଟେ ବୁଲ୍ ଘସି ଦେମି। ତାପରେ ଇଟା ମୁଇଁ ଘସି ଘୁସା ସାରଲା ପରେ ଭିତରକେ ବି ଯିମି। ଆର୍ ଭିତରେ କିନି ନୁଡ଼ା ଟିକେ ଘସି ଦେମି। ଆମର୍ ଯେନ୍ ଭିତର୍ କ୍ୱାର୍ଟର ଯେନ୍ ନାଇଁ କେଁ, ମହାପ୍ରଭୁ ଘର୍ ଯେନ୍ ଅଛେ, ସେଟାକେ ବି ଟିକେ ଘସି ଦେମି ଆର୍ ଦୁଆରକେ ବି ଢାଲି ଦେମି। ରନ୍ଧା ବଢ଼ା ମୁଇଁ ନାଇଁ କରିଥିଲି ତାଲି, ରନ୍ଧା ବଢ଼ା କରବାର୍ ଲାଗି ଟାଇମ୍ ଅଛେ, ତ ହେଥିର୍ ଲାଗି ମୁଇଁ ପହେଲା ଘରର୍ ଦୁଆରର୍ କବାର୍ କାମ୍ ସାରି ଦେସି। ଦେଖ, ସକାଲୁ ଉଠବ ବେଲକେ କିନି 9 ବାଜୁଛେ। 9 ବାଜିଲେ ଆର୍ କାଣା କବାର୍ କରବ କହ? ଚାହା ଟିକେ ପିଉ ପିଉ 9:30, 10 ହେଇଯାଉଛେ। ତ ଭିତରେ କିନି ଇଟା ନୁଡ଼ା ଘସି ଦେନି, ପଲେଇ ଆସଲି। ତାପରେ ଏବେକା ମୁଇଁ ସବୁ ଚପଲକେ ସାରି ଦେମି, ଆରୁ ଇଟା ଦୁଆରକେ ଟିକେ ଘସି ଦେମି। ଖୁବ୍ ତ ନାଇଁ ଘସେ, ବାକି ଦୁଆର ପାସେ ପାସେ ଟିକେ ଘସି ଦେମି। କାଏଁ କରବ କହ? ଖର୍ସି ନାଇଁ ମିଲବାର୍, ଏଖା ସାଙ୍ଗେ ତ ଦୁଆର ଘର୍ ସବୁଆଡ଼େ ଘସି ନାଇଁ ପାରବାର୍ ନା। ହେଥିର୍ ଲାଗି କିନି ଖାଲି ଯେତେ ଦୂର ଅଛେ, ଯେତେ ଦୂର ଯିବା ଯିବା, ସେ ହିସାବରେ ଘସି ଦେମି ବୋଲିକରି ଏଖା ଇ କରୁଛେଁ। ତ ବସ୍ ସେଟା ଥିଲା କଥା। ବିଲ୍ଡିଂ ଘର୍ ଗାଡ଼ବାଟା କିନି ବଡ଼୍ କଥା ନାଇଁ ସେ, ଲେକିନ୍ ବିଲ୍ଡିଂ ଘର୍ ଗାଡ଼ବାର୍ ଲାଗି ସେତ୍କି ଜାଗା ଥିବାର୍ ଅଛି। ଏବେ ଦେଖ, ଗୁଟେ କ୍ୱାର୍ଟର ଯେନ୍ ବନଉଛୁଁ, ଏଥିର୍ ଲାଗି ତ ଝଗଡ଼ା ଗୁଏଲ୍ ହି ମରୁଛୁଁ ବେଲେ, ଆରୁ ଆମେ ଯଦି ଇ ଜାଗାତି ବିଲ୍ଡିଂ ଘର୍ ଗାଡ଼ି ଦେମୁ ବେଲେ, ଆରୁ ଲୋକର୍ ଜୀବନ୍ ସହେବା କେଁ କହ? ଆମ୍କେ କେତେଲେ ପାଙ୍ଗି ନାସି ଦେଲେ ବି ଆମେ ମରିଯିମୁ ପଟ୍ ପାଟ୍ ରଟ୍ ରାଟ୍, କିଛି ଗ୍ୟାରେଣ୍ଟି ନାଇଁ ସେ। ହେନ୍ତା ଚଲିଛେ ବୋ, ଆରୁ କାଣା ନାଇଁ ହେବାର୍ ବୋଲଛ କେଁ? ହେନ୍ତା ହେସି। ଯଦି କିନି ତମେ ଯଦି ଚାହୁଁଛ କାହାକେ ମାରବାର୍ ଲାଗି ବେଲେ କିନି ବେଶୀ ଟାଇମ୍ ବି ନାଇଁ ଲାଗେ, ପୁରା ଗ୍ୟାରେଣ୍ଟି ହିଁ ନାଇଁ ନା। ବିନା ପ୍ରମାଣ ତମେ କିନି କାହାକେ ଛୁରୀ ବନ୍ଧୁକରେ ମାରବ ବୋଲଛ କେଁ? ପାଙ୍ଗି ନାସି ଦେଲେ ବି ମରି ଯାଉଛନ୍ ପରେ, ହେନ୍ତା ହଉଛି ଜାନିଛ ତ। ଆରୁ ଝଗଡ଼ା ଲାଗବାଟା କିନି ମୁଇଁ ବି ନାଇଁ ଚାହେଁ ବୋ, ହେଥିର୍ ଲାଗି ଏଖା ଡର୍ ଲାଗ୍ସି। କେତେବେଲେ କେନ୍ କଥା ଥିସି ତ ମୁଇଁ ମରିଯିମି ବେଲେ ମୋର୍ ଛୁଆମାନେ ଗୁଲଗୁଲା, ଆର୍ ଦେବ୍ର ଯଦି କିଛି ହେବା ବେଲେ ଆମେ ସଭେ ଗୁଲଗୁଲା। ହେଥିର୍ ଲାଗି ଏଖା କିନି ମୁଇଁ ଭାବସିଁ ଆରୁ କାହାର୍ ସାଙ୍ଗେ ଲଢ଼ବାରୁ ବେଶୀ କିନି କଥାବାର୍ତ୍ତାରେ ହିଁ ସୁଲଝାବାଟା ଠିକ୍ ଭାବସିଁ, ଆର୍ କଥାବାର୍ତ୍ତାରେ ହିଁ ସୁଲଝେ ପକାବାଟା ଠିକ୍ ହେ, କହ କିନି? ତ କାହାର୍ ନିକେ ତୋର୍ ପଦେ କେ ମୋର୍ ପଦେ କରି କରି ଆର୍ ପଦେ ଆର୍ ପଦେ କରି ବଢ଼ତେଲ୍ ସିନା ପଲେଇ ଯିବା, ଲେକିନ୍ ସେଥି ସମାଧାନ କେବେ ବି ନାଇଁ ବାହାରେ। ଆର୍ ଆମର୍ ଇ ଜାଗାର ବି କିନି କିଛି ସମାଧାନ ନାଇଁ ନା ବେଲେ ଦେଖ, ଜାଗା କିନି ଅଲଗା ଲୋକର୍ ନାଁରେ ତ ବାହାରିଛେ, ବାହାରିଛେ। ଆର୍ ଯେନ୍ ଜାଗା ବି ଆମର୍ଟା ଅଛେ କିନି, ଯେନ୍ଟା କି ମୋର୍ ଶଶୁର୍ ମାନଙ୍କର୍ ଭାଗ୍ ଏ, ସେଟା ବି ମତେ ନାଇଁ ଲାଗ୍ବା ଯେ ଆମ୍କେ କାଣା ସବକେ ହିଁ ସମାନ ଭାଗ୍ ହେବା ବୋଲିକରି କିଛି ଗ୍ୟାରେଣ୍ଟି ନାଇଁ ସେ। କାରଣ ଅଲଗା ଲୋକର୍ ନାଁରେ ଅଛେ, ଆର୍ ଅଲଗା ଲୋକର୍ ନାଁରେ ଯେତେବେଲେ ଅଛେ କିନି, କାଲ୍କେ କିଛି ବି ହେଇପାରେ। କାରଣ ଯେନ୍ ମଣିଷ୍ର ଭରୋସା ଆରୁ ଯେନ୍ ଜିନ୍ଦା ବେଙ୍ଗ୍ ଗୁଟେ ନିକିତିରେ ତୁଲବ ସମାନ କଥା ଏ। ଟିକେ ଭରୋସା କରବ ବେଲେ କିନି ଟିକେ ଭାଙ୍ଗି ଯାଉଥିବା, ଆର୍ ଗୁଟେ ବେଙ୍ଗ୍ ଓଜନରେ ଲଦୁଥିବ ବେଲେ ଆର୍ ଗୁଟେ ବେଙ୍ଗ୍ ଡେଗି କରି ପଲଉଥିବା, ହେନ୍ତା ହେଇଯାଏସି କିନି। ତ କିଛି ଗ୍ୟାରେଣ୍ଟି ନାଇଁ କାଲ୍କେ କାଣା ହେବା ଯେ। ଆରୁ ସେ ଘରେ ବି କହୁଛନ୍ ଯେ କିନି ଯାର୍ ଯାର୍ଟା ସେ କରି ପକ ବୋଲି। ତ ନପା ଜୁଖା କରି କରି ନିଜର୍ ନିଜର୍ ଜାଗା ବାହାରିବା ବେଲେ ସିନା ତାର୍ ପରେ ଫେର୍ ସେତେ ଦୂରୁ ରେଷ୍ଟି ପତର୍ କରବ ହେଁ କିନି। ତ ଏଥିର୍ କିଛି ସମାଧାନ ହିଁ ନାଇଁ ବାହାରିବାର୍। ଆରୁ ଆମ୍କେ ଲାଗୁଛେ ଯେ ଇ ଜାଗା ବି ଆମ୍କେ ଛାଡ଼ବାର୍ ଲାଗି ପଡ଼ବା। କେତେ ଜାଗା ଖେନି ଡେଗି ଡେଗି ବୁଲୁଥିମୁ ଯେ କେଜାନି କଥା ଏ। ତ ବସ୍ ସେଟା ଥିଲା କଥା। ଆରୁ କଥା କଥାରେ ବହୁତ କିଛି କିନି ମନର୍ କଥା କହି ପକାଲି ନା ମୁଇଁ। ଦୁଆର୍କେ ବି ମୁଇଁ ଇନ ଢାଲି ପକାଲି ନା। ଦୁଆର୍ ଢାଲି କରି ହେଲେ କାଏଁ ଲାଭ୍, ହେଇ କେଚ୍ କେଚାକେ ହେଇ କେଚ୍ କେଚା ଦିଶୁଛେ, ମାଏଟ୍ ଯେନ୍ କୁଡ଼ା ହେଇଛେ କିନି ହେଥିର୍ ଲାଗି। ତ କାଲି ବହୁତ ସାରା ଝମେଲା ହେଇଗଲା, ମୁଡ୍ କାନ୍ ମୋର୍ ପୁରା ଖରାପ୍ ହେଇଗଲା। କାଏଁ କରବ କହ? ତ ଇନ ମୁଇଁ ବାଢ଼ୁନ୍ ବୁନ୍ଧାକେ ଧୁଇଦେଲି, ଆରୁ ବାଢ଼ୁନ୍ ଧୁଇ କରି ବାଲ୍ଟିନ୍ ବୁଲଟାନ୍ ଧୁଇଦେମି, ଆରୁ ଗୋଡ଼୍ ହାତ୍କେ ବି ଧୁଇ ପକାମି। ଖର୍ସି ହେଇଥିଲେ କିନି ମତେ ଆଗେ ଖୁବ୍ ଅବସ୍ଥା ଲାଗେ, ସାବୁନ୍ ସରଫ୍ ମାରି କରି ରେତି ହେମି। ଏବେ ହାତ୍ ଗୋଡ଼୍କେ ଖଲ୍ ଖଲେ ଦେଲେ ବି ହେଇଯାଏସି, ମତେ ଏବେ ଆର୍ ଖରାପ୍ ନାଇଁ ଲାଗବାର୍ ନା। ତ ଭାତ୍ ଦୁରା ସିଆଡ଼େ ବସେଇଦେନି, ଇନ ଭାଜି ଶାଗ୍ ଦୁରା କାଟି ବସଲି। ଖରା ଟିକେ ଟିକେ ବାଜୁଛେ, ଆରୁ ବାହାରେ ଟିକେ ବସିକରି ଯଦି ଶାଗ୍ ତୁନ୍ ବାଛବ, ସେନୁ ଆର୍ ବେଶୀ କିଛି କାଣା ଆର୍ ମିଲବା କହ? ତ ଇନ ମୁଇଁ କିନି ଭାଜି ଶାଗ୍ ଇଟା ନନୀକେ ଗୁଟେ ପେଣା ଦେଇଦେନି, ଆରୁ ମୋର୍ ଝିଆରୀକେ, ସେମାନେ ଖାଏବେ ବୋଲିକରି ଭାତ୍ ବଲ ତ ଭାଜି ଶାଗ୍ ସାଙ୍ଗେ। ଆର୍ ଆପଣମାନେ କହେବେ ଯେ ଯେନ୍ ମାନେ ସି ସେକ୍ସନରେ ଛୁଆ ହେଇଥିସି, କାଣା କାଣା ଖାଏସନ୍ ଆର୍ କାଣା କାଣା ନାଇଁ ଖାନ୍ ଯେ, ଯେନ୍ତା କି ଆଲୁ ହେଲା, ତାପରେ ସାରୁ, ଇଟା ମାନେ ତ ବାଇଗନ୍, ଭେଣି, ଇଟା ସବୁ ତ ନାଇଁ ଖାନ୍। ବାକି ଦାଏଲ୍ ଭିତରେ କେନ୍ କେନ୍ ଦାଏଲ୍ ଖାଏସନ୍, ମୁଗ୍ ଦାଏଲ୍ ଖାଇ ପାରସନ୍ କେଁ ବୋଲି, ଆରୁ କୁଲତ୍ ଦାଏଲ୍, ରାହେଲ୍ ଦାଏଲ୍ ତ ଇଟା ଖାଇ ହିଁ ପାରସନ୍, ମୁଇଁ ଜାନିଛେଁ। ଆରୁ ନର୍ମାଲି କାଣା କାଣା ତୁନ୍ ଶାଗ୍ ଖାଏସନ୍ ଯେ ବତାବେ ମତେ। ତାପରେ କିନି ଅଲ୍ପ ଟିକେ ଭାଜି ଶାଗ୍ ମୁଇଁ ବି ବାଛି ପକଉଛେଁ। ଆର୍ ଅଲ୍ପ ଟିକେ କାଣା ତାଲେ ବନେ ଗୁରା ହି ଅଛେ ବୋ, ଖାଲି ବାଛଲା ବେଲକେ ଅଲ୍ପ ଟିକେ ହେଇଗଲା। ତାର୍ ନଡ଼ଗା ଫିକ୍ବ, ତାପରେ ସେ ପତର୍କେ ବଛା ବୁଛି କରବ, ଆର୍ ଖରାପ୍ ଖରାପ୍ ପତର୍ ମନକେ ସବୁକେ ବାଛି ହି ଦଉଛୁଁ। ତ ବସ୍, ଆରୁ ଇନ ସବୁକେ ମୁଇଁ କାଟି କୁଟା ଦେମି ଭଲସେ କରି। ଆର୍ ଇଆଡ଼େ କିନି କଥା ବି ହଉଥିଲୁ ଆମେ, ସେ ମୋର୍ ଝିଆରୀ ସାଙ୍ଗେ କଥା ହଉଥିଲୁ। ଏକ୍ଚୁଆଲି ଭଲ୍ ଲାଗ୍ସି ନା, ତ ହେଥିର୍ ଲାଗି। ତ ବସ୍, ସେଟା ଥିଲା କଥା। ଆରୁ ବାପା ବି ଇନ କିନି କହୁଥିଲେ ଯେ କେନ୍ କେନର୍ କିରା ମାନେ ପଡୁଛେ ଛୋଟିଆ ଛୋଟିଆଟା ବୋଲିକରି। ତ ମୁଇଁ ବି ଠଉକଉଥିଲି କେନ୍ କେନ୍ ବାଟର୍ କିରା ମାନେ ପଡୁଛେ କେରେ ବୋଲିକରି। ତ ଆମର୍ ଇ ପାଖେ ଜଡ଼ା ଗଛ୍ ଅଛେ, ଜଡ଼ା ଗଛ୍ର କିନି ଭୁର୍ସା କିରା ପଡୁଛେ, ଜାନୁଛ। କାଏଁ କରବ କହ? ତ ସେଥିର୍ ଲାଗି କିନି ଇଟା ସବୁକେ ମୁଇଁ ଏବେକା ବଛା ବୁଛି କରିକିରି ଭଲସେ କରି କାଟି କୁଟା ଦେମି। କାଟି ସାରଲା ପରେ କିନି ଇଟାକେ ଧୁଇ ପକାମି, ଧୁଇ କରି ତ ପରଛି ଦେମି, ଶାଗ୍ ହେଲା ରେଡି। ଆରୁ ଦେଖ, ଶାଗ୍ କେତେଟେ ବାହାରିଛେ, ଇଥିର୍ ଜବଡ଼ା କେତେଟେ ବାହାରିଛେ ଦେଖ। କାଏଁ କରବ କହ? ତ ଇନ ଚାଲଲି ଫେର୍ ମୁଇଁ ଧୁଇ କରି ଆନସି ଭାଜି ଶାଗ୍କେ। ତ ଇନ ଭାଜି ଶାଗ୍କେ ଧୁଇ କରି ଆନଲି, ଗୁଟେ ଆଡ଼େ କିନି କନ୍ଦା ସିଝଉଛେଁ। କାଲିର୍ ଆପଣମାନେ ଜାନିଥିବେ ଯେନ୍ ମୁଇଁ କନ୍ଦାକେ ଧୁଇଥିଲି, ତ ସେଟାକେ ମୁଇଁ ଆଏଜ୍ ମୁଇଁ ସିଝେଇ ପକଉଛେଁ। ତ ବସ୍, ସେଟା ଥିଲା କଥା। ଆରୁ ଇନ ଇଟା ଲାଇଟ୍ କନ୍ଦା ଏ କହ, ଲାଇଟ୍ କନ୍ଦାକେ କିନି ତମେ ଯଦି ସିଝେଇ କରି ଖାଇବ କିନି ବହୁତ୍ ଟେଷ୍ଟ ଲାଗ୍ସି। ତ ଇନ ମୁଇଁ ଲାଇଟ୍ କନ୍ଦାକେ ଗୁଟେ ଆଡ଼େ ସିଝେଇ ଦେଲି, ଆରୁ ନୁନ୍ ଟିକେ ବି ଦେଇଦେଲି। ଦଉ ଦଉ କିନି ଟିକେ ଅଧିକା ହିଁ ନୁନ୍ ଦେଇ ଦେଇଥିଲି, ପୁରା କଚ୍ ପିତା ଲାଗୁଥିଲା ଜିନିଷ। ଅଲ୍ପ ଟିକେ ନୁନ୍ ଦେବା ଛାଡ଼ିକରି ମୁଇଁ ବହୁତ୍ ସାରା ନୁନ୍ ଦେଇ ଦେଇଥିଲି। ତାର୍ପରେ କିନି ତେଲ୍ ଟିକେ ଗରମ୍ କଲି, ଆର୍ ସେନ ବରି ଦୁରା ଭାଜ୍ମି, ଆର୍ ବରି ଦୁରା ପକାମି ବୋଲିକରି ତ ଭାବୁଛେଁ। ବରି ଭାଜି କରି ପକାବାରୁ ଅଧିକା କିନି ଆମର୍ ଘରେ ବଡ଼ି ଚୁରା କଲେ ଖାଏସନ୍, ବେଶୀ ଟିକେ ପସନ୍ଦ କରସନ୍। ତ ବଡ଼ି ଚୁରା ଆପଣମାନଙ୍କୁ କେନ୍ତା ଲାଗ୍ସି, କମେଣ୍ଟରେ ମତେ ଜଣାବେ। ଆର୍ ଭିଡ଼ିଓକେ ଏତେ ବେଲ୍ ହେଲା ଯଦି ଦେଖୁଛନ୍, ମୋର୍ ବକର୍ ବକର୍ ଶୁନୁଛନ୍, ଆର୍ ଲାଇକ୍ଟେ ନାଇଁ କରବାର୍ ବେଲେ କାଣା କରୁଛନ୍? ସେ ଲାଇକ୍ଟେ କରିଦେବେ ଆର୍ କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି। ଆର୍ କେନ୍ କେନ୍ ଜିନିଷଟା ଭଲ୍ ଲାଗ୍ସି କହେବେ ତ ଖାଏବାରେ। ନୂଆ ବର୍ଷ ଦିନ ବନାମା, କେନ୍ କେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ସି ଯେ କହେବେ ବେଲେ ସିନା ବନାମା ନା। ତ ଇନ ମୁଇଁ ତାପରେ ପିଆଜ୍କେ ହିଟାଲି, ପିଆଜ୍କେ କାଟ୍ମି, ଆର୍ ପିଆଜ୍କେ ବି ଛୁକ୍ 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 କରି କାଟି, ଛୁକ୍ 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 ତ ଟ୍ରେନ୍ ଗାଡ଼ି ଚାଲ୍ସି। ପିଆଜ୍କେ କେନ୍ତା କରି କାଟ୍ସନ୍, ମୁଇଁ ତ ନି ଜାନେ। ତ ପିଆଜ୍କେ କାଟିଦେଲି, ତାପରେ ଇନ ମିର୍ଚାକେ ଦେଇଦେମି, ମିର୍ଚା ଦେଇକରି ପାତଲ୍ଘଣ୍ଟା ଦେଇଦେମି, ଆର୍ ଶାଗ୍କେ ଝପିଦେମି। ତାପରେ ତ ନୁନ୍ ଦେଇକରି ଦାବିଦେଲେ ଶାଗ୍ ହେଲା। ଆରୁ ଭାଜି ଶାଗ୍ କିଏ ରାନ୍ଧି ନାଇଁ ଜାନବାର୍ ଯେ ବତଉଛ? ଭାଜି ଶାଗ୍ ତ ସଭେ ରାନ୍ଧି ଜାନସନ୍ ପରେ। କାଣା ଆପଣମାନେ ଜାନସନ୍ ଭାଜି ଶାଗ୍କେ ପରଝି କରି ଖାଏସନ୍ କି ସିଝେଇ କରି ପରଝିସନ୍ ଯେ? ହେଁ? କିଛି ଲୋକ୍ ଥିସନ୍ କିନି ମାନେ ପରଝି କରି ରାନ୍ଧସନ୍ ତ କିଛି ଲୋକ୍ କିନି ସିଝେଇ କରି ପରଝିସନ୍। ଆପଣମାନେ କେନ୍ତା କରସନ୍, ଆପଣମାନଙ୍କର ବି ମତାମତ ଦେବେ। ତ ଇନ ମୋର ହେଇଯାଇଥିଲା ନା ରେଡି, ଦେଖି ପାରୁଥିବେ। ତାପରେ ପିଆଜ୍ ଆର୍ ମିର୍ଚା ଭାଜି ହେଲା ପରେ ଟିକେ ପାତଲ୍ଘଣ୍ଟା ଦେଇଦେଲି। ପାତଲ୍ଘଣ୍ଟା ଟିକେ ଗଲା ପରେ କିନି ଶାଗ୍ ଦେଇଦେଲି, ଶାଗ୍କେ ଢାବି କରି ଛାଡ଼ିଦେମି। ଲାଇଟ୍ କନ୍ଦା ଦେଖ ସିଝି ଆସ୍ଲା ନା, କେତେବେଲକେ ସିଝିଲେ ମୁଇଁ ଖାଏମି ବୋଲିକରି ପରେ ମୋର୍ ଅପେକ୍ଷା ନାଇଁ ହଉଛେ। ଯେନ୍ତା ସିଝି ଯାଇଛେ କିନି ଚଖୁ ଗୁଟେ ଭୁସି ଦେଖଲି, ସିଝି ତ ଗଲା ନା, ହେଟା କେବେ କିନି ଖାଏମି ମୁଇଁ। ତ ଇନ ଶାଗ୍ ବି ମୋର୍ ସିଝି ଗଲା ନା, ଦେଖ କେତେ ସାରା ଶାଗ୍ ହେଇଥିଲା, ଭାଜି ଦେଲା କି ଇତ୍କି ଟିକେ ହେଇଗଲା। ତାପରେ ଇନ ବରି ଟିକେ କିନି ଚୁରି ଚୁରି କରିଦେନି, ଆର୍ ହାତେ ହିଁ ରୁଚି ଦଉଛେ ନା, ଜାନିଛ କିନି। ଏଟାକେ ଯଦି ଫେର୍ ସିଲ୍ରେ ବାଟ୍ବା ଲାଗି ଯିମି ବୋଲେ ପୁରା ହି ବିଲି ଯିବା, ତ ହାତେ ନା ଟିକେ ଟୁକୁଡ଼ା ଟୁକୁଡ଼ା କରିଦେଲି, ଆଉ ଇଟାକେ ମୁଇଁ ଶାଗେ ନା ଝପେଇ ଦେଲି। ଯେତେବେଲେ ଶାଗ୍ ହେଇଯାଏସି କିନି, ତାପରେ କିନି ବନ୍ଦ କରବାର୍ ଆଗରୁ ମୁଇଁ ଝପେଇ ଦେଲି। ନୁନ୍ ଲଗାବାର୍ ପରେ ପାସରି ଯାଇଥିଲି ଜାନିଛ କିନି, ଇନ ଦୁଇଥର ଲଗେଇ ଦେଇଛେଁ ପରେ ଲାଇଟ୍ କନ୍ଦାତି, ହେଥିର୍ ଲାଗି। ତାପରେ ସନ୍ଧ୍ୟା ଟାଇମ୍ ହେଇଥିଲା ନା, ସନ୍ଧ୍ୟାରେ କିନି ଆମର୍ ଘରେ ବନୁଥିଲା ଚିକେନ୍। ତ ଚିକେନ୍ ବନାବାର୍ ଲାଗି ନା ମସଲା କଷି ଦେଇଥିଲି, ତାପରେ ଟମାଟୋ ବାଟି କରି ଦେଇଦେଲି। ଆପଣମାନେ କହେବେ ତ ଟମାଟୋ କହେସନ୍ କି ଟମାଟର କହେସନ୍ କି ଭେଜା କହେସନ୍ କି ପାତଲଘଣ୍ଟା କହେସନ୍ କି ପାଘଣ୍ଟା କହେସନ୍। ଆମେ ପରେ ଜାଣା କହେଲେ ବି ବୁଝବୁ ଏ, ହେ କି ନି କହ? ତ ଇନ ତାପରେ ମୁଇଁ ଇଟାକେ ଭଲସେ ଭାଜି ଦେମି। ଆର୍ ଚିକେନ୍ କଷବାଟା କିନି ମାନେ ପୁରା ଏକ୍ସପର୍ଟ ଏ ମୁଇଁ, ଜାନିଛ। କେବେ କେବେ ମୁଡ଼୍ ମାଡ଼୍ ଖରାପ୍ ଥିଲେ ମାତ୍ର ପୁରା ଟେଢ଼ ବେଢ଼ କରିଦେସି, ଆର୍ ଟିକେ ବି ସ୍ୱାଦ୍ ନାଇଁ ଲାଗେ। ସତ୍ କହେଲେ ହେବା ଜାନିଛ, ମତେ ବିଲକୁଲ୍ ସ୍ୱାଦ୍ ନାଇଁ ଲାଗେ। ମୋର୍ ରନ୍ଧା ମତେ ପୁରା ସ୍ୱାଦ୍ ନାଇଁ ଲାଗେ। କେବେ କେବେ ହେନ୍ତା ହିଁ ମୁଡ଼୍ ଥିବା ବେଲେ କିନି ମୁଇଁ ହେନ୍ତା ହିଁ ରାନ୍ଧି ଦେସି, ହେନ୍ତା ହିଁ ରାନ୍ଧି ଦେମି ବେଲେ କିନି ବିଲକୁଲ୍ ହିଁ ଟେଷ୍ଟ ନାଇଁ ଲାଗେ। ତାପରେ ଇନ ସୁରେ ସୁରେ କିନି ମୁଇଁ ପାସରି ଯାଇଥିଲି, ମତେ ଭିଡ଼ିଓ ବି ବନାବାର୍ ଅଛେ ବୋଲିକରି। ତ ଚିକେନ୍ କେ କିନି ଇନ ମୁଇଁ ଡାଲି ଦେଇକରି ଢାକି କରି ଫେର୍ ଭାଜି ବି ଦେଇଥିଲି ନା। ତାପରେ ଫେର୍ ସର୍ କରି, ଏ ମୁଇଁ ତ ଭିଡ଼ିଓ ବନଉଛେଁ, ଭିଡ଼ିଓ the and ବି ତ କରବାର୍ ଅଛେ, ଆର୍ ସବକେ ଚିକେନ୍ କଷା ଦେଖାବାର୍ ବି ତ ଅଛେ ବୋଲି। ତ ଲାଷ୍ଟ ଷ୍ଟେଜ୍ରେ କିନି ଟିକେ ବାଗି ଦେଖେଇ ଦେଇଥିଲି, ଆଉ ଇନ ମୁଇଁ ସବୁଆଡ଼େ ଟିକେ ପୁଛି ପୁଛା ବି ଦେଇଥିଲି। ସବକେ ଇ ଆଦତ୍ କି ମୋର୍ ଖାଲି ଆଦତ୍, କହେବେ ତ ଘାଏ। ତ ଇନ କିନି କେନ୍ତା ଲାଗୁଛି ଚିକେନ୍ କଷା କହ ତ ଘାଏ। ତ ଚାଲ ଫେର୍ ମୁଇଁ ରହେଲି, ହେଁ, ଖାଇ ଆସ୍ବ। ଚାଲ ଫେର୍, ବାଏ ବାଏ।